ଅପଡେଟେଡ୍ ଭର୍ସନ, ଯେନ୍ଟା ତାର ମାନେ ଆମର ଦଶହରା ଲାଗି ଏକ୍ସକ୍ଲୁସିଭ। ଏଟାର ମଝିରେ ଝୁଟି ବି ଅଲଗା ଅଛେ। ଏ ଦେଖୁନ୍, ଆଁଚଲ ଦେଖୁନ୍, କେତେ ବଢ଼ିଆ, ପୁରା ବହୁତ ଫିନିସିଂ କାମ କରାହେଇଛେ। ଏଟା 5700 ପଡ଼ବା। ଆଉ ବଡି ଦେଖୁନ୍, ମାତ୍ର 5700 ଟଙ୍କା। ଦେଖୁନ୍, ଆପଣମାନେ କେତେ ବଢ଼ିଆ ସୁନ୍ଦର କଲେକ୍ସନ ପାଇବେ। ଏଟା ଗଲା ଥର ବି ଆସିଥିଲା, କିନ୍ତୁ ଭିଡିଓ ଆଗରୁ ସରି ଯାଇଥିଲା। ଆଉଟ ଅଫ୍ ଷ୍ଟକ୍ ହେଇଯାଇଥିଲା। ଦେଖୁନ୍, ମେହେନ୍ଦି କଲର। ବହୁତ ବଢ଼ିଆ ଲାଗୁଛି। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍, ଆଁଚଲରେ ବି ଷ୍ଟାର ସପ୍ଟା ପାଇବେ, ସାଇନିଂ ଅଛି ସିଙ୍ଗଲ ଷ୍ଟାର, ଆଉ ବ୍ଲାଉଜ ପିସ୍ ୱାର୍କରେ ବି ସିଙ୍ଗଲ ଷ୍ଟାର ଆସବା, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍। ଆଉ ବଡିରେ ବି ଷ୍ଟାର ସପ୍ଟା। ରେଡିୟମ ଭାଇ ଚମକୁଛେ, ଲାଇଟ୍ କଲର, ଲାଇଟିଂ ଆଉଛେ ଶାଢ଼ୀରେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ବହୁତ ହି ବଢ଼ିଆ। ଦୁଇ ପିସ୍ ଥିଲା, ଦୁଇଟା ବୁକ୍ ହେଲା, ଫେର୍ ଗୋଟେ ହିଁ ସିଙ୍ଗଲ ପିସ୍ ଆଇଛି। ସିଙ୍ଗଲ ପିସ୍ ହେଇଛି ଦେଖୁନ୍, ଖାଲି ଏଟା ଦେଖୁନ୍ ଆଁଚଲ। ଆଉ ପୁରା ବଡ଼ ଶାଢ଼ୀ ଲେଖା ଦେଇଛି ଦେଖୁନ୍, କେତେ ଫିନିସିଂ ଆଉ କେତେ ସଫା। 3000ରେ ମିଳିଯିବ। 3000 ଟଙ୍କା ଦେଖୁନ୍, କେତେ ସଫା। ଏଟା ମେହେନ୍ଦି ଟାଇପର କଲର ଅଛି ଦେଖୁନ୍, ଆଁଚଲ। ଏଟା ସାଇନିଂ ମେହେନ୍ଦି। ସାଇନିଂ ମେହେନ୍ଦି ଅଛି ଦେଖୁନ୍। ଷ୍ଟାର ମାନେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଷ୍ଟାର ସପ୍ଟା। ଏଇ କଲେକ୍ସନ ଟିକେ ଜଲଦି ବୁକିଂ କରବେ, ନା ତ ଭିଡିଓ ଛାଡ଼ବାର ଘଣ୍ଟେ କି 2 ଘଣ୍ଟା ଭିତରେ ପ୍ରାୟ ଆଉଟ ଅଫ୍ ଷ୍ଟକ୍ ହେଇଯାସି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଗଲିନ ରେମଣ୍ଡା ଗାଁର ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ। ଆଉ ତାଙ୍କର ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମିଲି ଯାସି ଆଉ କେତେ ଶସ୍ତା ଦାମରେ ମିଲି ଯାସି। ଆଉ ତାଙ୍କରନୁ ବି ପୁରା ଟ୍ରେଣ୍ଡ ଷ୍ଟାର୍ଟ ହେଇଯାସି। ତାଙ୍କରନୁ ଯେନ୍ କଲେକ୍ସନ ଦେଖାସନ୍, ଯେନ୍ କଲେକ୍ସନ ମାନେ ଭାଇରାଲ ହେସି, ସେ କଲେକ୍ସନ ମାନେ ସମସ୍ତେ ଖୋଜୁଥିସନ୍ ଆଉ ସମସ୍ତେ ବହୁତ ହି ପସନ୍ଦ କରସନ୍। ତ ଆଜିକା ବି ହେନ୍ତା କଲେକ୍ସନ ଦେଖମା, ଯେହେତୁ ପୌ ଜୁତିଆ ଆଗକେ ଆଉଛେ, ଭାଇ ଜୁତିଆ ଆଗକେ ଆଉଛେ, ଦଶହରା ଆଗକେ ଆଉଛେ, ଆପଣମାନେ ଶାଢ଼ୀ ମାନେ ଘିନବାର୍ ଲାଗି ବହୁତ ହି ପସନ୍ଦ କରସନ୍। ଆଉ ଆପଣମାନେ ରେମଣ୍ଡା ଗାଁନୁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ବହୁତ ହି ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ବହୁତ ହି ଶସ୍ତା ଦାମରେ ପାଇପାରବେ। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଆଉ ଗୁଟେ ଜିନିଷ, ଯେନ୍ ମାନେ ବି ତାଙ୍କର ଦୁକାନକେ ଆଉଛନ୍, ବହୁତ ଲୋକ୍ ତାଙ୍କର ଘର ନାଇଁ ପାଏବାର୍, ଆପଣଙ୍କୁ ଲ୍ୟାଣ୍ଡମାର୍କ ଟିକେ ବତେଇ ଦିଆହେବା। ପହଲା ତାଙ୍କର କୁମ୍ଭାରପଡ଼ାନୁ କେନ୍ତେ ତାଙ୍କର ଦୁକାନକେ ଆସବେ, ସେଟା ଆପଣମାନେ ଯାଉନ୍ ପହଲା ଟିକେ ଦେଖିଦେମା। ମେହେର ନାନୀଙ୍କର ଦୁକାନକେ ଯଦି ଯିବାର୍କେ ଅଛେ ବେଲେ ଦେଖୁନ୍, ଇଟା ହେଲା ଆମର ତାଙ୍କର ଯିବାର ରାସ୍ତା, ତାଙ୍କର ଦୁକାନକେ, ତାଙ୍କର ଘରକେ ଯିବାର ରାସ୍ତା। ଏଟା ହେଲା ଦେଖୁନ୍ ରେମଣ୍ଡା କୁମ୍ଭାରପଡ଼ା। ଆଉ ଏଟା ହେଲା ଦେଖୁନ୍ ଆମର ରେମଣ୍ଡାର ଯେନ୍ କୁମ୍ଭାରପଡ଼ା ଗଣେଶ ଯଜ୍ଞ ମଣ୍ଡପ ଇନ ଦେଖୁନ୍, ରିସେଣ୍ଟଲି ଗଣେଶ ପୂଜା ବି ହେଇଥିଲା। ଦେଖୁନ୍, ଇଟା ଯଜ୍ଞ ମଣ୍ଡପ ଅଛେ। ଆଉ ସେହେରୁ ୟୁକୋ ବ୍ୟାଙ୍କ ଆଗକେ ଡାକଘର ବି ଅଛେ। ଡାକଘର, ୟୁକୋ ବ୍ୟାଙ୍କ, ଆପଣ ଯଦି ଭେଡ଼େନ ସାଇଡ୍ ଆଉଛନ୍, ସେଟା କ୍ରସ୍ କରିକି ଆଇବାର ପଡ଼ବା। ଦେଖୁନ୍, ଇଟା ଗୁଟେ ବଢ଼ିଆଟେ ବରଗଛ ଅଛେ। ଇଟା ଲ୍ୟାଣ୍ଡମାର୍କ ସର୍କଲ୍ ତ ନି ବରଗଛ ପଡ଼ବା। ବରଗଛର ଆପଣମାନେ ଲେଫ୍ଟ ସାଇଡ୍ ଯିବାର ପଡ଼ବା, ଯଦି ଆପଣ ଆଉଛନ୍ ଭେଡ଼େନ ସାଇଡ୍ରୁ ବେଲେ। ଆଉ ଯଦି ଆପଣ ହଟଲି, ରେମଣ୍ଡାର ହଟଲି କି ଛକ ଆଡ଼ୁ ଆଉଛନ୍, ବରଗଡ଼ ସାଇଡ୍ନୁ ଆଉଛନ୍ ବେଲେ ଇଟା ଆପଣଙ୍କୁ ସେ କୁମ୍ଭାରପଡ଼ା ପଡ଼ବା। କୁମ୍ଭାରପଡ଼ା ବାଦ ରାଇଟ୍ ସାଇଡ୍ ପଡ଼ବା। ଇ ରାସ୍ତାକେ ସର୍କଲ୍ ତ ନଲକୁଆଁ ପଡ଼ବା, ଇ ରାସ୍ତାକେ ଯିବାର ପଡ଼ବା। ଆଉ ଏନେ ଦେଖୁନ୍, ବ୍ୟାନର ବି ମରା ହେଇଛେ, ଆପଣଙ୍କୁ ଯିବାର୍ ଲାଗି ଅସୁବିଧା ନାଇଁ ହୁଏ। ତ ଯାଉନ୍, ଯିମା ଭିତରକେ ଦେଖମା। ସିଧା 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 ଆସବେ ବେଲେ ଦେଖୁନ୍, ସେଇ ରାସ୍ତାରୁ ପୁରା ଆପଣ ଯେନ୍ ଦେଖଲା ହେବାଠୁ ସିଧା ସିଧା ଆସବେ ବେଲେ ଦେଖୁନ୍, ଘର ସବୁ ଡେଗି କରି ଲେଫ୍ଟ ରାଇଟ୍ ଆପଣ କାହିଁ ଯିବାର ନାଇନ। ସିଧା ଆସବେ ବେଲେ ଇଟା ତାଙ୍କର ଘରକେ ପହଞ୍ଚିଯିବେ। ଦେଖୁନ୍, 1993 ବି ଲେଖା ହେଇଛେ। ଇଟା ହିଁ ତାଙ୍କର ଘର ଏ, ଘରେ ହିଁ ତାଙ୍କର ଦୁକାନ ଅଛେ। ଦେଖୁନ୍, ଇଏ ଯଦି ଆଇବେ ବେଲେ, ଯଦି ଟାଇଟ୍ ଖପା ହେଇଥିବା ବେଲେ ବି ଟାଇଟ୍ ପିଟି ପାରବେ, ଟାଇଟ୍ ପିଟି କରି ଆପଣମାନେ ତାଙ୍କର ଦୁକାନକେ ଯିବେ। ତାଙ୍କର ଦୁକାନକେ ଆଇବେ ବେଲେ କଲେକ୍ସନ ଦେଖୁନ୍, କିଛି ଏନ୍ତା ପ୍ରକାରରେ ଦେଖବାର୍ ଲାଗି ପାଇବେ। ଦେଖୁନ୍, ବହୁତ ହି ସାରା କଲେକ୍ସନ ଅଛେ, ଯେନ୍ କଲେକ୍ସନ ଆପଣମାନେ ଖୋଜୁଛନ୍, ସବୁ କଲେକ୍ସନ ଇ ଭିତରୁ ହିଁ ବାହାରି ଯିବା। ଦେଖୁନ୍, ଆଉ ସବୁବେଲେ ଅପଡେଟେଡ୍ କଲେକ୍ସନ, ପ୍ରତ୍ୟେକ ହପ୍ତା ତାଙ୍କର ଅପଡେଟ୍ ହଉଥିସି। ଦେଖବେ, ଆମେ ଡେଟ୍ ବି ମେନସନ୍ କରିଥିସୁଁ, ସେଥିଲାଗି ବୋଲି ଦେଖୁନ୍, ପ୍ରତ୍ୟେକ ହପ୍ତା ଆପଣମାନେ ରିସେଣ୍ଟ ଭିଡିଓ ଦେଖବେ ବେଲେ ସେ କଲେକ୍ସନ ପାଇପାରବେ। ତ ଯାଉନ୍ ତାଙ୍କରନୁ ପଚରାମା। ତ ଦିକୁ ଫେରକା ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ମୋର୍ ନାଁ ଲକ୍ଷ୍ମୀ ମେହେର, ଗାଁ ରେମଣ୍ଡା। ଆଉ ଡିଟେଲ ତ ଆଜିକା ଭିଡିଓ ବନା ହେଇଛେ, ହଁ। କେନ୍ତା କରି ଆସବେ, କାଣା ଆସବେ, ସେଟା ତ କିଛି ସେଥି ବେଶୀ କହବାର୍ କେ ନାଇଁ ପଡ଼େ। ଆଉ ଫିର୍ ବି ଖାଲି ଆପଣଙ୍କର ଆଡ୍ରେସଟା ଖାଲି କହିଦଉ। ଆଡ୍ରେସ ହଉଛେ, ଆମର ଗାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼, ଆଉ ଭେଡ଼େନ ହଉଛେ ଆମର ବ୍ଲକ। ବ୍ଲକ। ଆଉ ବରଗଡ଼ ସହରନୁ ଆମର ରେମଣ୍ଡା ଗାଁ ପଡ଼ସି 20 କିଲୋମିଟର। ଆଉ ସମ୍ବଲପୁର ସାଇଡ୍ନୁ ଯେନ୍ ମାନେ ଆଉଛନ୍, ଆମର ରେମଣ୍ଡା ଗାଁ ପଡ଼ସି 40ରୁ 42 କିଲୋମିଟର ପଡ଼ସି। ଆପଣମାନଙ୍କୁ ବରଗଡ଼ ସହର ଯିବାର ନାଇଁ ପଡ଼େ, ଆପଣ ରେଙ୍ଗାଲି କ୍ୟାମ୍ପ ଛକ ପଡ଼ବା, ରେଙ୍ଗାଲି କ୍ୟାମ୍ପ ଛକନୁ ଆମର ରେମଣ୍ଡାକେ ରାସ୍ତା ଅଛେ, ଲେଫ୍ଟ ସାଇଡ୍ କାଟିକରି ଆପଣ ରେମଣ୍ଡାକେ ପହଞ୍ଚିଯିବେ। ଆଉ ରେମଣ୍ଡାକେ ପହଞ୍ଚିଲା ବାଦ ତ ଲ୍ୟାଣ୍ଡମାର୍କ ସବୁ ଦେଖାନୁ କେନ୍ତେ ପହଞ୍ଚିବେ। ଆଉ ଯଦି ବି କେନ୍ସି ପ୍ରକାର କନଫ୍ୟୁଜନ ରହେଲା କି ରାସ୍ତାର ଅସୁବିଧା ହେଲା, ଆପଣ ତାଙ୍କର ଯେ ନମ୍ବର ଦିଆହେଇଛେ, ସେ ନମ୍ବରକେ କଲ୍ କଲେ ଆପଣଙ୍କୁ ଡାଇରେକ୍ସନ ବତେଇ ଦିଆହେବା। ତାର ସାଙ୍ଗେ ସାଙ୍ଗେ ଯଦି ବି ଜାନି ନାଇଁ ପାରଲେ ନିଜେ ଯାଇକରି ରିସିଭ କରି କରି ଘରକେ ଆନବା ସୁବିଧା ବି କରାହେଇଛେ। ତ ଏଟା ଦୁକାନକେ ଯଦି ଆସୁଛନ୍, ଏଟା ତ ସେମାନେ ଆଉ ଅନଲାଇନ ମଗାଲେ ପଠଉଛନ୍? ହଁ, ଅନଲାଇନ ମଗାଲେ ଏଇଟା ହେ କି ସେମାନେ ସ୍କ୍ରିନଶଟ, ଯେନ୍ଟା ପସନ୍ଦ ଲାଗବା ଦେବେ। ଆଉ ସ୍କ୍ରିନଶଟ ଦେଲା ପରେ ଆମର ଫାଷ୍ଟ ପେମେଣ୍ଟ କରବାର୍ କେ ପଡ଼ବା। ପେମେଣ୍ଟ କରି କରି ଆଡ୍ରେସ ଦେଲା ପରେ ଆମେ ଆଡ୍ରେସ ଦେଇକରି ଆମେ ଇ ଟାଇପର ପିସ୍ ଏଇଟା ଦେଖୁନ୍, ଜଣେ ଦୁଇଟା ଶାଢ଼ୀ ପାର୍ସଲ ମଗେଇଛନ୍। ଇହାନି ଏଇଟା ଦେଖୁନ୍, ବୁକ୍ ହେଇଛେ, ଏଇଟା ଦୁଇଟା ହେଇ ଯାଉଛି। ଦେଖୁନ୍, ଗୁଟେ ଜଣଙ୍କର ଘରକେ ଏଇଟା ଦୁଇଟା ହେଇ ଦୁଇଟା ଯାଉଛି। ତ ଏଇଟା ଇ ହିସାବେ ସିକ୍ୟୋର ପ୍ୟାକିଂରେ ପଠା ଆସି। ଦେଖୁନ୍, ଆପଣମାନେ ଯଦି ଅର୍ଡର କରବେ ଅନଲାଇନ, ଆପଣଙ୍କର ଘର ଯାକ ଆରାମ ସେ ପହଞ୍ଚିବା। ଆଉ ଏଇଟା ଗୁଟେ ବହୁତ ହି ବଢ଼ିଆ ସେଲର ଆନ୍, 2-3 ବରଷ ହେଲାନ ଆମର ସାଙ୍ଗେ ଭିଡିଓ ବନାତେ ଲାଗୁଛନ୍। ଆଜ ତକ ତାଙ୍କର ନାଁରେ ଗୁଟେ ବି କମ୍ପ୍ଲେନ୍ ନାଇନ। ଆପଣମାନେ ଆରାମ ସେ ତାଙ୍କନୁ ଅନଲାଇନ ଅର୍ଡର କରିକି ଆପଣମାନେ ଶାଢ଼ୀଟା ମଗେଇ ପାରବେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ଆମ କମ୍ କମ୍ ରେଟ୍ରେ ଯେନ୍ତା ଦେଖସା ତ ଆମେ କମ୍ ରେଞ୍ଜରୁ ଆରମ୍ଭ କରିକି ଦାମକିଆ ଯାକ ଦେଖମା, ସବୁ ପ୍ରକାର କଲେକ୍ସନ, ଭାଇରାଲ କଲେକ୍ସନ ସବୁ କିଛି କିଛି ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଏଇଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି ଦେଖୁନ୍, କେତେ ବଢ଼ିଆ ଅଛେ ଦେଖୁନ୍, ସପ୍ଟା ଟାଇପର ଡିଜାଇନ ଅଛେ, ଧଡ଼ି ବି ଦେଖୁନ୍ କିଛି ଏଟା 2800 ପଡ଼ବା। 2800? ମାତ୍ର 2800 ଟଙ୍କାରେ। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଏଟା ହେଲା ବଡି ଦେଖୁନ୍, ଏଟା ବି ଦେଖୁନ୍ ସପ୍ଟା ଡିଜାଇନର ଅଛେ। ଏଟା 3200 ପଡ଼ବା। 3200 ଟଙ୍କା। ତାରପରେ ଦେଖୁନ୍ ଡବଲ ଧଡ଼ି ଟାଇପର ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବଡି ଦେଖୁନ୍, ରାମା ଗ୍ରୀନ କଲରରେ ରେଡ୍ ଧଡ଼ି ଅଛି। 3000। ମାତ୍ର 3000 ଟଙ୍କାରେ ଦେଖୁନ୍ ଡବଲ ଧଡ଼ି। ତାରପରେ ଦେଖୁନ୍ ମଜୁର ଡିଜାଇନର ଶାଢ଼ୀ, ମଜୁର ପଏଣ୍ଟର ଡିଜାଇନ ଅଛି। ଏଟା ଦେଖୁନ୍, ଏଟା ଆଁଚଲ। ପର୍ପଲ କଲରରେ ଅଛି ଏଟା। ପର୍ପଲ କଲର ଅଛି, ଦେଖୁନ୍, ବହୁତ ହି କମ୍ ଦେଖବାର୍ କେ ମିଲସି। ଏଟା 2800। 2800 ଟଙ୍କା ଦେଖୁନ୍, କେତେ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, କେତେ କମ୍ ପ୍ରାଇସରେ ମିଲି ଯାଉଛି ତାଙ୍କର ଦୁକାନରେ। ଏଟା ଆପଣମାନେ ଅନଲାଇନ ବି ମଗେଇ ପାରବେ। ଏଟା ଡବଲ ବର୍ଡର ଗୋଟେ ଆସିଛି। ଏଟା ବି ଦେଖୁନ୍ ଡବଲ ବର୍ଡର, କେତେ ବଢ଼ିଆ କଲର, ଲାଇଟ୍ କଲର ଅଛି। ଏଟା 2800ରେ ଅଛି। ଏଟା ବି ଦେଖୁନ୍ ମାତ୍ର 2800 ଟଙ୍କା। ଦେଖୁନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛି, ଅନଲାଇନ ବି ଆପଣଙ୍କର ଘର ଯାକ ପହଞ୍ଚିଯିବା। ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତାରପରେ ଦେଖମା, ଏଟା ଆଁଚଲ। ଏଟା ବି 2800ରେ। ଏଟା ବଡିଟା ଦେଖୁନ୍, ଏଟା ବି ଦେଖୁନ୍ ମାତ୍ର 2800 ଟଙ୍କାରେ। ତାରପରେ ଦେଖମା, ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍। ଏଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। ତାରପରେ ପୁରା ବଡ଼ ଶାଢ଼ୀ ଲେଖା ଦିଶୁଛେ ଦେଖୁନ୍, କେତେ ଫିନିସିଂ ଆର୍ କେତେ ମାତ୍ର 3000ରେ ମିଲିଯିବା। 3000 ଟଙ୍କା ଦେଖୁନ୍, କେତେ ସଫା ଶାଢ଼ୀ ଆପଣମାନେ, କେତେ ବଢ଼ିଆ ସୁନ୍ଦର ଶାଢ଼ୀ ମାନେ ଦେଖୁନ୍, କେତେ କମ୍ ଦାମରେ ଆମର ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ନେଇ ପାରବେ। ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ ମେହେନ୍ଦି କଲର ଅଛି ଦେଖୁନ୍, ବଟରଫ୍ଲାଏ ଡିଜାଇନ ଅଛି ଦେଖୁନ୍। 2600। 2600 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ସବୁ ଯୋଡ଼ା ଯୋଡ଼ା ବି ଆସବା। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପିଙ୍କ କଲର ଅଛି ଦେଖୁନ୍। ଆଉ ଏଟା 2800। 2800 ଟଙ୍କା। ବ୍ଲୁ ଧଡ଼ି ଆଁଚଲ, ଆଉ କେନ୍ତା କ୍ରସ୍ ଟାଇପର ଡିଜାଇନ ଅଛି, ବହୁତ ସୁନ୍ଦର ଦିଶୁଛେ ଦେଖୁନ୍। ଇହାଦେ ଦଶହରା ଲାଗି ଯୁଡ଼େ ତିନିଟା ଲେଖା ନେମୁ ବୋଲସନ୍, ଇହାଦେ ମଗାଲେ ମିଲିଯିବା। ଦେଖୁନ୍, ଯେନ୍ ବହନୀ ମାନେ ଆଇଥିସନ୍ ନିଜର ମା ଘର ମାନକୁ, ତାଙ୍କର ଦୁଇଟା ତିନିଟା ବି ତାଙ୍କର ଗୁଟେ ଡିଜାଇନ ପସନ୍ଦ କରସନ୍। ଦେଖୁନ୍, ଗୁଟେ ଡିଜାଇନ ଦୁଇଟା ତିନିଟା ବି ମିଲିଯିବା। ଏଟା ପେରେ ପେରେ ଡିଜାଇନ। ଆଁଚଲ ଦେଖୁନ୍, ପେରେ ପେରେ ମଡେଲ ଅଛେ। ଆପଣମାନେ ଆସିକି ତାଙ୍କର ଦୁକାନରେ ନେଇ ପାରବେ। ଦେଖୁନ୍, ପେରେ ଏଟା 3200 ପଡ଼ବା। 3200 ଟଙ୍କା। ତାରପରେ ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ଆଉ ହାର୍ଟ ସେପ୍ ଅଛେ, ଦେଖୁନ୍, ରାମା 2900। 2900 ଟଙ୍କା, ଦେଖୁନ୍, 2900। ଆଉ ଏଇଟା ଦେଖୁନ୍, ପୁରା ବଡ଼ ଶାଢ଼ୀ ଦେଖେ, ପୁରା ବାନ୍ଧ କାମ, ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଚକ୍ର ଟାଇପର ଡିଜାଇନ ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ। 2800। 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା ଲାଇଟ୍ କଲର, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଇଟ୍ କଲର। ଏଟା ବି 2800। ରେଡ୍ କଲର ଧଡ଼ି ଆଁଚଲ, 2800 ଟଙ୍କା ମାତ୍ର। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଚକ୍ର ଟାଇପର ଡିଜାଇନ ଅଛି, କେତେ ବଢ଼ିଆ ଲାଇଟ୍ କଲର ଦିଶୁଛେ ଦେଖୁନ୍। 2700। 2700 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀଟା। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ସେ ଆମର 2800ରେ ଅଛି। 2800 ଟଙ୍କାରେ ଦେଖୁନ୍, ଆପଣ ଆମର ତାସର ଯେନ୍ ବୈରଗ ଡିଜାଇନ ଅଛି, ହେ ଟାଇପର ଡିଜାଇନ ଅଛି, ଦେଖୁନ୍, ଗ୍ରୀନ ଧଡ଼ି ଆଁଚଲ। ଏଟା ଦେଖୁନ୍ ଆଁଚଲ, ଗ୍ରୀନ କଲର, ରାମା ଗ୍ରୀନ ଟାଇପର କଲର ଅଛି। 2600 ଏଟା ପଡ଼ବା। କେତେ କହିଲେ? 26। 2600 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ପିଙ୍କ କଲର ଅଛି, ବ୍ଲୁ ଧଡ଼ି ଆଁଚଲ। କେତେ ବଢ଼ିଆ। ଏଟା 2900। 2900 ଟଙ୍କା। ଦେଖୁନ୍, ଦଶହରା କି ଏନ୍ତା କମ୍ ଦାମିକିଆ ଶାଢ଼ୀ ବି ମାନେ ବହୁତ ହି ଚଲସି ଦେଖୁନ୍, ସେଥିର୍ ଲାଗି ଆପଣଙ୍କର ଲାଗି ସ୍ପେଶାଲ ଦେଖା ହଉଛେ। ଏ ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଆପଣମାନେ ଇ ଶାଢ଼ୀ ମାନେ ଅନଲାଇନ ବି ମଗେଇ ପାରବେ, 2800। ଦୁକାନକେ ଆସିକି ନେଇ ପାରବେ। ଦେଖୁନ୍, 2800 ଟଙ୍କାରେ ଶାଢ଼ୀ ଦେଖୁନ୍, ଲାଇଟ୍ କଲର ଅଛି, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀଟା ବି। ଏଟା 2900। 2900 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ରାମା ଗ୍ରୀନ କଲର। ରାମା ଗ୍ରୀନ କଲର, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର ଦେଖୁନ୍, କେତେ ବଢ଼ିଆ। 2800ରେ। 2800 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ବହୁତ ହି ଜବରଦସ୍ତ ଅଛେ। ଏଟା ବି ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ବହୁତ ହି ସୁନ୍ଦର ଦିଶୁଛେ। ଏଟା 2700 ପଡ଼ବା। 2700 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍ ଏଟା, ଏଟା ବି ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଶାଢ଼ୀ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ଦେଖୁନ୍ ହାର୍ଟ ସେପରେ ଅଛେ, ଏଟା ବି ଟେରାକୋଟା ଡିଜାଇନ ଅଛେ। 2700। 2700 ଟଙ୍କା। ଏଟା ରେଡ୍ କଲର ଅଛେ, ସେଟା ଦେଖିଦେଲା ରାମା ଗ୍ରୀନ କଲର। ଏଟା ଦେଖୁନ୍ ସପ୍ଟାର, ପ୍ରପର ସପ୍ଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ସପ୍ଟା ସପ୍ଟା ଶାଢ଼ୀ। 2800। 2800 ଟଙ୍କା ଦେଖୁନ୍, କେତେ ବଢ଼ିଆ ସପ୍ଟା ଥିଲା ଶାଢ଼ୀ ଦେଖୁନ୍, ଏଟା ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛେ, ଆପଣମାନେ ନେଇ ପାରବେ ରେମଣ୍ଡା ଗାଁନୁ। ଏଟା ଅନଲାଇନ ବି ମଗେଇ ପାରବେ, ଅଫଲାଇନ ବି, ଦୁଇଟି ସୁବିଧା ଅଛେ। ଆପଣଙ୍କର ଯେନ୍ଟା ସୁବିଧା ଅଛେ ସେ ହିସାବେ ଆପଣମାନେ ଅର୍ଡର କରୁନ୍। 2800ରେ। 2800 ଟଙ୍କା ଦେଖୁନ୍, ଯେନ୍ ଶାଢ଼ୀଟା ପସନ୍ଦ ଲାଗୁଛେ ଆପଣମାନେ ଟିକେ ଜଲଦି ଜଲଦି ବୁକିଂ କରବେ। ତାଙ୍କରନୁ ପ୍ରାୟ ଶାଢ଼ୀ ଭିଡ଼ିଓ ଛାଡ଼ଲେ ଭଲ୍ ଭଲ୍ ଶାଢ଼ୀ ପୁରା ସାଙ୍ଗେ ସାଙ୍ଗ ବୁକିଂ ହେଇଯାଏସି। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ ପିଙ୍କ କଲରରେ ଅଛେ, ପର୍ପଲ ମିକ୍ସ ଅଛେ। 2800ରେ ମିଳିବ। ଏଟା ବି ଦେଖୁନ୍ କଲରଫୁଲ ଶାଢ଼ୀ, ମାତ୍ର 2800 ଟଙ୍କା। ସ୍ପିଡରେ ଦେଖେଇ ଦଉଛୁଁ, ଆପଣମାନେ ଯଦି ପାର୍ଟିକୁଲାର ସେ ଶାଢ଼ୀର ଫଟୋ ଦରକାର ବି, ଯଦି ଆପଣ ଅର୍ଡର କରବାର୍ ଲାଗି ଚାହୁଁଛନ୍, ଆପଣଙ୍କୁ ମିଲିଯିବା, ସେଇ ଶାଢ଼ୀର ମିଲିଯିବା, ଯେନ୍ ଶାଢ଼ୀର ଫଟୋ ପଠାବେ। ଏ ଦେଖୁନ୍, କେତେ ବଢ଼ିଆ ସପ୍ଟାର ଡିଜାଇନ ଏଟା ବି। ଏଟା ବି ସପ୍ଟା ଟାଇପର ଡିଜାଇନ ଅଛେ, ଦେଖୁନ୍, ଘର ଘର ଟାଇପର ଡିଜାଇନ ଅଛେ। ଏଟା ଦେଖୁନ୍, ଆଁଚଲ, ସବୁ ୟୁନିକ୍। ଏତ୍କି ବଜେଟରେ ଏତ୍କି ରେଞ୍ଜ, ଏତ୍କି କ୍ୱାଲିଟି ଭେରାଇଟି। 3200। 3200 ବଜେଟରେ ଆପଣ ଏତ୍କି ସାରା ଭେରାଇଟି ଆପଣ କାହିଁ ଦେଖବାର୍ ଲାଗି ବି ନାଇଁ ପାନ୍। ଦେଖୁନ୍, ଆପଣ ଖାଲି ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଏଟା ପାଇବେ। ଦେଖୁନ୍, ଆଁଚଲ। ଏଟା ବି 3200। ବଡି ଦେଖୁନ୍, ଏଟା ବି ଦେଖୁନ୍, ମାତ୍ର 3200 ଟଙ୍କାରେ ଆପଣଙ୍କୁ ମିଳିଯିବା। ଏଟା ଗୋଟେ ଦେଖା ଦଉ। ତାପରେ ବ୍ଲାଉଜ ପିସ୍‌ରେ। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ ବ୍ଲୁ ଧଡ଼ି ଆଁଚଲ। ଏଟା ବି 2800। ମାତ୍ର 2800 ଟଙ୍କା। ଆଉ ଗୋଟେ ଜିନିଷ କହେବାର୍ ଲାଗି ଚାହୁଁଛେ, ଆପଣମାନେ ଦେଖୁଥିଲେ ଲକ୍ଷ୍ମୀ ମେହେର ନାନୀଙ୍କର ଭିଡିଓ ପ୍ରତ୍ୟେକ, କାଣା କି ଆମର ମଙ୍ଗଳବାର ଦିନ ଆସୁଥିଲା। ଆସୁଥିଲା। ଏବେ ଶୁକ୍ରବାର ଆସୁଛି। ଇନୁ ଇଆଡ଼କେ ଆପଣମାନେ ଶୁକ୍ରବାର ଦିନ ହିଁ ତାଙ୍କର ଭିଡିଓ ଦେଖବାର୍ ଲାଗି ପାଇବେ। ଶୁକ୍ରବାର ମର୍ଣ୍ଣିଂରେ ହିଁ ଆସବା। ଆସବା, ହଁ, ମର୍ଣ୍ଣିଂ 10 ବଜେ 10 ଅପଲୋଡ ହେଇଯିବା। 9ରୁ 10 ବଜେ। ସେଥିର୍ଲାଗି ସମସ୍ତେ ବେଲ୍ ଆଇକନ୍‌କେ ଅଲ୍ କରୁନ୍। ଅନ୍ କରିଥାଉନ୍ ଯେ ନୋଟିଫିକେସନ ପଲାବା। ସାଙ୍ଗେ ସାଙ୍ଗେ ମିଳିଯିବା। ଦେଖୁନ୍, ବହୁତ ଲୋକ ନାଇଁ ସୋର୍ ପାଇବାର, ତାଙ୍କର ମଙ୍ଗଳବାର ଦିନ ଇନ୍ତଜାର କରୁଛନ୍। ଆପଣମାନେ ଏଥର ଶୁକ୍ରବାର ଦିନ ଭିଡିଓକେ ଦେଖୁନ୍। ଧଡ଼ି ବାଲା ବ୍ଲାଉଜ ପିସ୍। ଏଟା ଧଡ଼ି ବାଲା ବ୍ଲାଉଜ ପିସ୍ ବାଲା ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ପିଙ୍କ କଲର, ବ୍ଲୁ ଧଡ଼ି ଆଁଚଲ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ନେଇ ପାରବେ। 3800। 3800 ଟଙ୍କାରେ ଦେଖୁନ୍। ତାରପରେ ଦେଖମା, ମେହେନ୍ଦି କଲର ଅଛେ, ଏଟା ବି ଗୋଲ୍ଡେନ ଧଡ଼ି ଅଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ, ପାଟ ଧଡ଼ି। ଏଟା ହେଲା ତାର ବଡି। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍। 4600। ମାତ୍ର 4600 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ଜବରଦସ୍ତ କଲେକ୍ସନ। ରହ ତ ଟିକେ, କେତେ ବଢ଼ିଆ କଲେକ୍ସନ। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଲାଇଟ୍ କଲର ଅଛେ, ରେଡ୍ କଲରର ଦେଖୁନ୍। 4200ରେ ଆସିଯିବା। 4200 ଟଙ୍କାରେ ଆସିଯିବା ଦେଖୁନ୍। ତାରପରେ ଦେଖମା ଟେରାକୋଟାର ଚକ୍ର, ଏଟା ୱିଥ୍ ବ୍ଲାଉଜ ପିସ୍ ସବୁ। ଆଉ ଫିନିସିଂ ଦେଖୁନ୍। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ଟେରାକୋଟା ଚକ୍ରରେ ଏଟା first time blouse piece work ହେଇଛେ। ଆଉ ତାର ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଟେରାକୋଟାର ଚକ୍ର। 4500। ମାତ୍ର 4500 blouse piece. Blouse piece work ଥିଲା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ରେମଣ୍ଡା ଗାଁନୁ ଇତାନୁ ଶସ୍ତା ଆପଣମାନେ ଖୋଜି ଆସୁନ୍। ଏଟା ଦେଖୁନ୍, ଲାଇଟିଂ କଲର ଅଛେ। ଏଟା ଦେଖୁନ୍ ଆଁଚଲ, ଆଉ ବଡିଟା ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଏଟା ବି। ମାତ୍ର 4300ରେ। 4300, ପୁରା ନୂଆ ଡିଜାଇନ। ନୂଆ ଡିଜାଇନ ଆଉ ଅଫିସିଆଲ। ଅଫିସିଆଲ, ଯେନ୍ଟା ଅଫିସିଆଲ। ମାନେ ଅଫିସକେ ଆରାମ ସେ ପିନ୍ଧି କରି ଯାଇ ପାରବେ। ତାରପରେ ଦେଖୁନ୍, ଟେରାକୋଟାର ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ଟେରାକୋଟାର କେନ୍ତା କାମ ହେଇଛେ। ଏଟା ବି 4500। ମାତ୍ର 4500 ଟଙ୍କା। ପେରେ ପେରେ ମଡେଲର ଅଛେ ଦେଖୁନ୍ ଏଟା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ କଲେକ୍ସନ। 4000 ଟଙ୍କା। ଏଟା ବି ଦେଖୁନ୍, ମାତ୍ର 4000 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଟା ବି ଦେଖୁନ୍, ଲାଇଟ୍ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ବହୁତ ହି ସୁନ୍ଦର ଦିଶୁଛେ। ଏଟା ବି 4300ରେ ଆସିଯିବା। ମାତ୍ର 4300 ଟଙ୍କାରେ ଆସିଯିବା। ତାରପରେ ମଜୁର ଡିଜାଇନ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ବହୁତ ହି ସୁନ୍ଦର ଦିଶୁଛେ। କଫି କଲରରେ ଅଛେ। ବହୁତ ହି ଜବରଦସ୍ତ। ଏଟାର ପ୍ରାଇସ୍ କେତେ କହିଲେ କି? ଏଟାର ପ୍ରାଇସ୍ 5000 ଟଙ୍କା। 5000 ଟଙ୍କା। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଫିନିସିଂ ଦେଖୁନ୍, ଶାଢ଼ୀ ମାନଙ୍କର କ୍ୱାଲିଟି ଦେଖୁନ୍, ଆଉ କେନ୍ ଲେଭେଲର ଡବଲ ଧଡ଼ି ଅଛେ ଦେଖୁନ୍, ଟେରାକୋଟାର କାମ ହେଇଛେ ଦେଖୁନ୍, ଆଉ କେତେ ସଫା କାମ ହେଇଛେ। ତାର ଦାମ? ଏଟାର ଦାମ ଆସବା, ଏଟା ବି 5000 ଟଙ୍କା ଆସବା। ମାତ୍ର 5000 ଟଙ୍କାରେ ଦେଖୁନ୍, ବହୁତ ହି ଫିନିସିଂ ଆଉ ବହୁତ ହି କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ, ପିନ୍ଧିଦେଲେ ପଚରଉଥିବେ। ଏଟା ଦେଖୁନ୍, ସାଇନିଂ ବି ବହୁତ ଆଉଛେ। ଏଟା ଦେଖୁନ୍, ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଅଛେ। ଆର ଏଟା ହେଲା ତାର ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ କଲେକ୍ସନଟା, ଆପଣମାନେ ନେଇପାରବେ। 4500। ଏଟା ବି ଦେଖୁନ୍, ମାତ୍ର 4500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଯେନ୍ମାନେ ବି ଦେଖୁଛନ୍, ଜଲଦି ଜଲଦି ବୁକିଂ କରୁନ୍, ନାଇଁ ତ ଏ ସବୁ ଶାଢ଼ୀ ମାନେ ସାଙ୍ଗେ ସାଙ୍ଗେ ଆଉଟ୍ ଅଫ୍ ଷ୍ଟକ୍ ହେଇଯାସି। ଏଟା ଦେଖୁନ୍। ମେହେନ୍ଦି କଲର। ମେହେନ୍ଦି କଲର ଦେଖୁନ୍, ସାଇନିଂ ଦେଖୁନ୍, ପାଟ ବାଇ ଚମକୁଛି। ଏଟା ଦେଖୁନ୍ ଆଁଚଲ। ଆଉ ସପ୍ଟା ବି ଅଛି। ଆଉ ବଡି ଦେଖୁନ୍, ତଲେ ଛୋଟ ଛୋଟ ସପ୍ଟା ଅଛି ଲାଇଟ୍ କଲରରେ। ଉପରେ ବି ଅଛେ, ହେଥିର୍ ଲାଗି। ଏଟା ବି 4500ରେ। ମାତ୍ର 4500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଖୋଜି ଆସୁନ୍, ଏନ୍ତା ଶସ୍ତାରେ ଏନ୍ତା ଶାଢ଼ୀ ଆପଣ କାହିଁ ନା ପାନ୍। ତାର ଆଉ ଗୁଟେ ଦେଖୁନ୍, କେତେ ବଢ଼ିଆ କଲର ଅଛି। ସାଇନିଂ କଲର ହେଇଛି ଦେଖୁନ୍। ଏନ୍ତା ଏନ୍ତା ଶାଢ଼ୀ ବି ଦେଖୁନ୍, ଆପଣ ରେମଣ୍ଡା ଗାଁନୁ ଶସ୍ତା ଦାମରେ ନେଇପାରବେ। ଜଲଦି ଜଲଦି ଆସୁନ୍ ନ କି ନା ତ ବୁକିଂ କରୁନ୍, ଆର୍ ଲେଟ୍ ନାଇଁ କରୁନ୍। ଦଶହରା ମାସର ସ୍ପେଶାଲ କଲେକ୍ସନ ଏଟା। ଏଟା ଦେଖୁନ୍ ଆଁଚଲ, ବଛା ବଛା ସିଲେକ୍ଟେଡ୍ ଶାଢ଼ୀ ମାନେ। ଆଉ ବଡି ଦେଖୁନ୍, ଡିପ୍ ପର୍ପଲରେ ଅଛେ, ଲାଇଟ୍ କଲରରେ ଅଛେ। 5000 ଟଙ୍କା। ମାତ୍ର 5000 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଲାଇଟ୍ କଲରରେ ଅଛେ ଦେଖୁନ୍, ହାତୀ ମାନେ ବି ଅଛନ୍ ଦେଖୁନ୍, ଇଆଡ଼େ ଦେଖୁନ୍ ହଂସ ମାନେ, ମୟୂର ମାନେ, କେତେ ବଢ଼ିଆ ଲାଗୁଛେ। ଆଉ କେତେଟା ଶାଢ଼ୀର ପ୍ରାଇସ୍ ବି ଯଦି ନାଇଁ କୁହାବେ, ଆପଣମାନେ ଫୋନ୍ କରିକି ପଚରାଇ ବି ପାରବେ, ଯଦି ସେଟା ଏଇଟା ଦେଖୁନ୍ ଆଞ୍ଚଲ, ମେନସନ୍ ନାଇଁ ଥିବା। ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 5000 ଟଙ୍କା। 5000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଇଟା ବି ଗୁଟେ। ଏଇଟା ବି ଦେଖୁନ୍, ଗୁଟେ ବହୁତ ହି ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଏଇଟା ବି। ଏଇଟା ବି ପୁରା ଅଫିସିଆଲି। ଏଇଟା ବି 5000 ଟଙ୍କାରେ ମିଳିବ। ଏଇଟା ବି ଦେଖୁନ୍, ମାତ୍ର 5000 ଟଙ୍କାରେ ପାଇଯିବେ। ତାରପରେ ଦେଖୁନ୍, ଏଇଟା ଗୁଟେ ଦେଖୁନ୍, ପୁରା ସେ ରେଡିୟମ ବାଇ ଚମକୁଛେ, ଲାଇଟ୍ କଲର, ଲାଇଟିଂ ଆଉଛେ କାଁ ବୋଲେ ଶାଢ଼ୀରେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି। ଏଇଟା ବହୁତ ହି ବଢ଼ିଆ। ଦୁଇ ପିସ୍ ଥିଲା, ଦୁଇଟା ବୁକ୍ ହେଲା, ଫେର୍ ଗୁଟେ ହିଁ ସିଙ୍ଗଲ ପିସ୍ ଆଇଛେ। ସିଙ୍ଗଲ ପିସ୍ ହିଁ ହେଇଛେ। ଦେଖୁନ୍, ଏଇଟା ଖାଲି ଭିଡିଓରେ ଶୋ କରବା, ଖାଲି ଫିଚର୍ସ ହେବାର ବେଲେ ଲାଗ୍ସି। ସାଙ୍ଗେ ସାଙ୍ଗେ ବୁକିଂ। 5200 ଏଇଟା। 5200 ଟଙ୍କାରେ ଦେଖୁନ୍, ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ, ଜଲଦି ବୁକିଂ କରୁନ୍, ଜଣେ ହିଁ ପାଇପାରବେ। ଯେ ପହଲା ବୁକିଂ କରବେ, ସେ ହିଁ ପାଇବେ। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଡବଲ ସପ୍ଟା ଡିଜାଇନ ଅଛେ। 5000ରେ ଆସୁଛେ। 5000 ଟଙ୍କାରେ ଆସୁଛେ। ଦେଖୁନ୍, ପୁରା ହୋଲସେଲ ଦାମ, ଶସ୍ତା ଦାମ, ହୋଲସେଲ ଦାମ ବୋଲି ଦେଖୁନ୍, ଆପଣମାନେ ଏତ୍କି ଏତ୍କି ଶସ୍ତା ଦାମରେ ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ପାଇଯାଉଛନ୍। ଆର୍ ଲେଟ୍ ନାଇଁ କରୁନ୍, ଜଲଦି ଜଲଦି ଆସୁନ୍, ତାଙ୍କର ଦୁକାନକେ ନେଇକରି ଯାଉନ୍। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଡବଲ ସପ୍ଟା ରାମା ଗ୍ରୀନ କଲର ଅଛେ। 3500, ଏଇ 4500। 4500 ଟଙ୍କା। ତାରପରେ ଦେଖମା, ଏଇଟା ବି ଦେଖୁନ୍ କେତେ ବଢ଼ିଆ ଡିଜାଇନରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ରାମା ଗ୍ରୀନ କଲରରେ ଅଛେ, ଡିପ୍ ରାମା ଗ୍ରୀନ ଅଛେ। ଏଇଟା ଦେଖୁନ୍ ବ୍ଲୁ ଧଡ଼ି ଆଞ୍ଚଲ, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ଆଉ ଇ କଲରର ତ ଦେଖୁନ୍ ମାଛ ଡିଜାଇନ, କେନ୍ କିସମର ମାଛ ଆପଣମାନେ ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡର ଅଛେ, ଆଇଛେ ଫେର୍ ତାର। ଏ ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବଡି ଦେଖୁନ୍, ବହୁତ ବଢ଼ିଆ 5000 ଟଙ୍କା। 5000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କା। ତାରପରେ ଦେଖମା, ଏଟା ପେରେ ପେରେ ମଡେଲର ଅଛେ, ରାମା ଗ୍ରୀନ ଆଉ ଲାଇଟ୍ କଲର ଅଛେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ବି 5000 ଟଙ୍କା। ଏଟା ବି ଦେଖୁନ୍, ମାତ୍ର 5000 ଟଙ୍କାରେ ଆପଣଙ୍କୁ ମିଲିଯିବା। ତାରପରେ ଦେଖୁନ୍ ଏଟା, ଏଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। 4800। 4800 ଟଙ୍କା। ଦେଖୁନ୍, ଏଇ କଲେକ୍ସନ ମାନେ ସମସ୍ତେ ବହୁତ ହି ପସନ୍ଦ କରସନ୍, ଆଉ ଭିଡିଓ ଦେଖିଲା ମାତ୍ରକେ ହିଁ ଅର୍ଡର କରସନ୍। ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ ବି ଅର୍ଡର କରିବେ। ଦେଖୁନ୍, ଡବଲ ଷ୍ଟାର ସପ୍ଟା ଅଛେ। ଆଞ୍ଚଲ ଦେଖୁନ୍, ଚକ୍ରର ଡିଜାଇନ ଅଛେ, ଏଟା ହେଲା ବ୍ଲାଉଜ ପିସ୍। ଏ ସବୁନୁ ବ୍ଲାଉଜ ପିସ୍ ଆଭେଲେବଲ୍ ଅଛେ, ଯେତେ ଦେଖୁଛୁ। ଏଟା 5300। 5300 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ, ପୁରା ଶସ୍ତା ଅଛେ। ଏଟା ତାର ଅପଡେଟ୍ ଭର୍ସନ ହେ। ଅପଡେଟେଡ୍ ଭର୍ସନ, ଯେନ୍ଟା ତାର ମାନେ ଆମର ଦଶହରା ଲାଗି ଏକ୍ସକ୍ଲୁସିଭ। ଅଲଗା ଅଛେ। ତାର ମଝିରେ ଝୁଟି ବି ଅଲଗା ଅଛେ। ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ବଢ଼ିଆ, ପୁରା ବହୁତ ଫିନିସିଂ କାମ କରାହେଇଛେ। ଏଟା 5700 ପଡ଼ବା। ଆଉ ବଡି ଦେଖୁନ୍, ମାତ୍ର 5700 ଟଙ୍କାରେ ଦେଖୁନ୍ ଆପଣମାନେ କେତେ ବଢ଼ିଆ ସୁନ୍ଦର କଲେକ୍ସନ ପାଇଯିବେ। ଜଲଦି ଜଲଦି ବୁକିଂ କରୁନ୍ ଆର୍ ଲେଟ୍ ନାଇଁ କରୁନ୍, ଏଟା ଯଦି ନା ତ ଖୋଜୁଥିବେ, ଏଟା ଯେତ୍କି ଲମ୍ବା ବୁକିଂ ହେଇଯିବା ଇଏ, ଯାହାକେ ପସନ୍ଦ ଲାଗୁଛେ। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, କେନ୍ତା ପ୍ରିମିୟମ କ୍ୱାଲିଟିର ଶାଢ଼ୀ ମାନେ ଦେଖୁନ୍, ଆପଣଙ୍କର ଲାଗି ପୁରା ହୋଲସେଲ ଦାମରେ ଆନିକରି ଆଇଛନ୍। ଦେଖୁନ୍, ଏଟା ଆଞ୍ଚଲ ଆଉ ବଡି ଦେଖୁନ୍, କେନ୍ତା ମୟୂର ଡିଜାଇନ ଅଛେ ନା, ମିଟୁର ଅଛନ୍, ପ୍ୟାରଟର। ଆର୍ ଦେଖୁନ୍, ହରିଣ ଥାଇ। ଆଗ ମୟୂର ଥିଲା, ଏଟା ଅପଡେଟ୍ କରି କରି ମିଟୁ ଦିଆ ହେଇଛେ। ଏଟା ବି 5700 ପଡ଼ବା। ମାତ୍ର 5700 ଟଙ୍କା ପଡ଼ବା। ତାରପରେ ଦେଖୁନ୍, ଇତାର ଫିନିସିଂ ଟିକେ ଦେଖୁନ୍, ଶାଢ଼ୀ ଟେରାକୋଟାର ଡିଜାଇନ ଅଛେ, ଘରର ଡିଜାଇନ ଅଛେ। ଆଉ ପାଟ ଧଡ଼ିର କାମ। ଆଞ୍ଚଲ ଦେଖୁନ୍, ପାଟ ଧଡ଼ିର କାମ ଅଛେ। 5000 ଟଙ୍କା ଏଇଟା। ଏଇଟା ବି ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ରେମଣ୍ଡା ଗାଁନୁ ମିଲୁଛେ ପୁରା ଦେଖୁନ୍। ଏଟା ମିଲନ ଶାଢ଼ୀ ଗୁଟେ। ଏଟା ବ୍ଲାଉଜ ନା ଆସେ, ବକ୍ସ ପ୍ୟାଟର୍ନରେ ଅଛେ। ମିଲନ ଶାଢ଼ୀ ଦେଖୁନ୍, ଏଠି ବ୍ଲାଉଜ ପିସ୍ ନା ଆସେ, ଯଦି ବ୍ଲାଉଜ 120, 120 ସୂତା। ଏଟା 120, 120 ସୂତା ଯେନ୍ଟା ତାର। ଏଟା ଦେଖୁନ୍ ଆଞ୍ଚଲ, ସମ୍ବଲପୁରୀ ଶାଢ଼ୀର ଯେନ୍ଟା ତାର ବେଷ୍ଟ ସୂତା କୁହାଯାଏସି 120, ସେ ସୂତାରେ ତିଆରି ଏଟା ଦେଖୁନ୍, ଆପଣମାନେ ନେଇପାରବେ। ଏଟା 5000 ଟଙ୍କା। ମାତ୍ର 5000 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଆପଣମାନେ ବୁକିଂ କରୁନ୍। ଏମିତି ବ୍ଲାଉଜ ପିସ୍ ନା ଆସେ। ତାରପରେ ଦେଖୁନ୍, ରାମା ଗ୍ରୀନ କଲରର ସ୍କର୍ଟ ବର୍ଡର ଅଛେ, ଦେଖୁନ୍, ବ୍ଲୁ ଧଡ଼ିରେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଟେରାକୋଟା ଡିଜାଇନ ଅଛେ ଆପଣମାନେ। 5500। 5500, ଟେରାକୋଟା ନାଇଁ, ଗୋଟେ ଛୋଟ ଛୋଟ ଏଟା ସ୍କୋୟାର ଟାଇପର ଡିଜାଇନ ଅଛେ। ତାରପରେ ଦେଖୁନ୍, 3D ପ୍ୟାଟର୍ନର ଅଛେ, ଦେଖୁନ୍ ଡିଜାଇନଟା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। 6000 ଟଙ୍କା। ମାତ୍ର 6000 ଟଙ୍କା। ତାରପରେ ଦେଖମା। ଏ ଶାଢ଼ୀଟା ଦେଖୁନ୍, ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍ ଆଞ୍ଚଲ। ଯାର ପ୍ରାଇସ୍ ଜାନବାର ଥିବା ମେସେଜ କରବେ। ମେସେଜ କରବେ। ଦେଖୁନ୍, ଏଟା ପର୍ପଲ କଲର ଅଛେ, ଦେଖୁନ୍ ଗ୍ରୀନ କଲର ଅଛେ, ଆପଣମାନେ ନେଇପାରବେ, ମଲ୍ଟି କଲର ଏଟା ଆସୁଛେ। ଦେଖୁନ୍, ଯାହାକୁ ପ୍ରାଇସ୍ ଜାନବାର ଅଛେ, ଫୋନ କରିକି ସ୍କ୍ରିନଶଟ ପଠେଇକି ଆପଣମାନେ ପ୍ରାଇସ୍ ପଚରି ପାରବେ। ତାରପରେ ଦେଖୁନ୍, ଏଟା ବି ଦେଖୁନ୍ ପେରେ ପେରେ ମଡେଲର ଅଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ସାଇଡଟା ହେଲା ତାର ବ୍ଲାଉଜ ପିସ୍, ଏଟା ହେଲା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 5000 ଟଙ୍କାରେ ଆସୁଛେ। ମାତ୍ର 5000 ଟଙ୍କାରେ ଆସି ଯାଉଛେ ଶାଢ଼ୀଟା ବି। ତାରପରେ ଦେଖୁନ୍ ଏଟା, ଏଟା ବି ପେରେ ପେରେ ମଡେଲ ଅଛେ। ଏତ୍କି ସାରା ପେରେ ପେରେ ମଡେଲ ଦେଖୁନ୍, କାହିଁ ଖୋଜବେ ବେଲେ ବିନା ପାନ୍। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଆଗକେ ଆଉ ବି ଦେଖମା, ଆପଣ ଖାଲି ୱେଟ୍। ଏଟା ବି 5000 ପଡ଼ବା। ଏଟା ବି ଦେଖୁନ୍ 5000 ଟଙ୍କା ପଡ଼ବା। ଯେନ୍ତା ଟ୍ରେଣ୍ଡ ଶୁରୁ ନାଇଁ ହେସି। ଏଟା ପ୍ରିମିୟମ ରେ ଆସବା। ଏଟା 5.5 ପଡ଼ବା। ଏଟା 5500 ପଡ଼ବା। ଏଟା ବି ପେରେ ପେରେ ମଡେଲ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ଏଟା ହେଲା ତାର ବଡି ଦେଖୁନ୍। ଏଟା ବି ଦେଖୁନ୍ ମାତ୍ର 5500 ଟଙ୍କା ପଡ଼ବା। ଇନ ହିଁ ଯଦି ଆପଣମାନେ ନେବାର୍ ଲାଗି ଚାହୁଁଛନ୍, ଆଗକେ ଇନ୍ତା ମଡେଲ ହିଁ ଚଲବା, ଆପଣମାନେ ଏଭୁ ହିଁ ଷ୍ଟକ୍ ରଖିଥଉନ୍। ଲକ୍ଷ୍ମୀ ନାନୀଙ୍କର ଦୁକାନରୁ ମଗେଇ, ଅନଲାଇନ୍ ବି ମଗଉନ୍ କି ଆପଣମାନେ ତାଙ୍କର ଦୁକାନକେ ଆସିକି ନଉନ୍। ଏଟା ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍। ଏଟା ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲର୍ ଅଛେ, ପେରେ ପେରେ ମଡେଲ, ଏଟା ବି ଆପଣମାନେ ନେଇପାରବେ। ତାରପରେ ଦେଖମା, ଏଟା ବି ଗୁଟେ ଲାଇଟ୍ ଆଉ ସବୁ official colour. Official colour mix ପୁରା କମ୍ବିନେସନ୍ ଅଛେ। ଦେଖୁନ୍, ଆପଣମାନେ ନେଇପାରବେ। କେତେ ସାରା ଷ୍ଟକ୍ ହେଇଛେ ଦେଖୁନ୍, ପେରେ ପେରେର ଖାଲି ଷ୍ଟକ୍ ଦେଖୁନ୍। ପ୍ରତ୍ୟେକ ହପ୍ତା ସେ ଡେଟ୍ ଲେଖା ହଉଛେ ଦେଖୁନ୍, ଆପଣମାନେ ସେ ଡେଟ୍ରେ ଦେଖୁଥାଉନ୍ ଅପଡେଟେଡ୍ କଲେକ୍ସନ୍। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା ବି, ଆପଣମାନେ ନେଇପାରବେ। ଏଟା 6000 ଟଙ୍କା ପଡ଼ବା। 6000 ଟଙ୍କା ଦେଖୁନ୍। ତାରପରେ ଏଟା ବି ଗୁଟେ ପେରେ ପେରେ ମଡେଲ ଅଛେ। ଏନ ବ୍ଲାଉଜରେ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଫେର୍ ଆସବା, ଦେଖୁନ୍। 6200 ପଡ଼ବା ଏଟା। 6200 ଟଙ୍କାରେ ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। ବହୁତ ହି ସୁନ୍ଦର କଲେକ୍ସନ। ଦେଖମା। ଏଟା ଗୋଟେ ନୂଆ। ଏଟା ଟିକେ ବଡ଼ ଉଷାର ଉଷାର ପେରେ ପେରେ ବୋଲା ଯିବା। ଏ ଦେଖୁନ୍। ତାର ଧଡ଼ି ବଢ଼ିଆ ଅଛି। ଫିନିସିଂ ଟିକେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ଏଟା ହେଲା ତାର ବଡି ଦେଖୁନ୍, ମାଛ ଧଡ଼ିରେ ଅଛେ। 6600। 6600 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏଟା ବି ଦେଖୁନ୍ ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ ଆସବା। ଆଉ ଏଟା ହେଲା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ଏଟା ବି 6000 ଟଙ୍କା ପଡ଼ବା। ଏଟା ବି ଦେଖୁନ୍ 6000 ଟଙ୍କା ପଡ଼ବା। ଏଟା ବି ଡବଲ ବର୍ଡର ମାଛ ଧଡ଼ି। ଏଟା ଟିକେ ପ୍ରିମିୟମ କ୍ୱାଲିଟିର। ପ୍ରିମିୟମ କ୍ୱାଲିଟି ଦେଖଲେ ହିଁ ଜଣା ଯାଉଛି, ଅଲଗା ପ୍ରକାର ହିଁ ଲାଗୁଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ। 7200 ପଡ଼ବା। 7200 ଟଙ୍କାରେ ଦେଖୁନ୍ ଡବଲ ବର୍ଡର କେନ୍ତାଟା ମିଲୁଛେ ଆମର ରେମଣ୍ଡା ଗାଁନୁ। ଦେଖୁନ୍, ଯେନ୍ଟା ବଡ଼ ବଡ଼ ସୋରୁମ୍ ମାନକୁ ଖୋଜଲେ ବି ଇ କଲେକ୍ସନ ନା ପାନ୍। ହେଲେ ଆମର ରେମଣ୍ଡା ଗାଁନୁ ପାଇଯିବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ ଦେଖୁନ୍। ଏଟା ବି ଦେଖୁନ୍ ପ୍ରିମିୟମ କଲେକ୍ସନ, ବେଷ୍ଟ କଲେକ୍ସନ ଦେଖୁନ୍। ଯେନ୍ ଆଁଚଲ ବି ଦେଖୁନ୍ କେତେ ବଢ଼ିଆ କଲର ମାନେ ଭରା ହେଇଛେ, କେନ୍ତା କାମ ହେଇଛେ ଦେଖୁନ୍। ଏଟା ତାର ବଡି ଦେଖୁନ୍, ଲାଇଟ୍ କଲର ଅଛେ, ଡବଲ ବର୍ଡର ଅଛେ ଦେଖୁନ୍। ଆଉ ଯେନ୍ଟା ରେଗୁଲାର ଡବଲ ବର୍ଡର, ଏଟା 6000 ଟଙ୍କା। ରେଗୁଲାର ଡବଲ ବର୍ଡର ଆପଣମାନେ ଜାନିଛନ୍, ଏଟା ମାନେ ବହୁତ ସାରା କଲର, ବହୁତ ସାରା ଭେରାଇଟି ମିଲି ଯାସି ତାକରନୁ। ଡବଲ ବର୍ଡର ଦେଖୁନ୍, ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଦେଖୁନ୍, ଯେନ୍ କଲର, ଆଉ ଏଟା ବି ନା ଭାବୁନ୍ କ୍ୱାଲିଟି ବେଷ୍ଟ ଟୁ ବେଷ୍ଟ କ୍ୱାଲିଟିଟା। ଆପଣମାନେ ଦେଖୁନ୍, ତାଙ୍କରନୁ ସବୁବେଲେ ଭେରାଇଟି ଅଲଗା ଅଲଗା ହିଁ ପାଇବେ, ଆଁଚଲ ମାନେ ସବୁଥିରେ ଅଲଗା ଅଲଗା ହିଁ ପାଇବେ। ଏଟା ମାନେ ଡବଲ ବର୍ଡର ଖାଲି କିଛିଟା ଆଇଡିଆ ଲାଗି ଆପଣଙ୍କୁ ଦେଖେଇ ଦିଆହେଲା, ନା ତ ଆଉ ବି କଲେକ୍ସନ ଅଛେ। ତାରପରେ ଦେଖମା ଦେଖୁନ୍, ତାଙ୍କରନୁ ଦେଖୁନ୍, ଏଟା ସବୁଥିରୁ ହାଇଲାଇଟେଡ୍ କଲେକ୍ସନ ଭିତରୁ ଏଟା ମାନେ ଷ୍ଟାର୍ଟ ହେଲା ଏଥର ଦେଖୁନ୍, ସପ୍ଟା ବାଲା ଦେଖୁନ୍। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଡବଲ ବର୍ଡର, ନା, ଚଉଡ଼ା ଧଡ଼ି ସାଙ୍ଗେ ଅଛେ, ଡବଲ ସପ୍ଟା। 8000 ଏଟା। ଏଟା 8000 ଟଙ୍କା ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ମାନେ ଦେଖୁନ୍, ପୁରା ଲାଇଟ୍ ଲାଗଲା ବି ଚମକିଲା ଶାଢ଼ୀ ମାନେ ଆପଣମାନେ ନେଇପାରବେ। ତାରପରେ ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣମାନେ ନେଇପାରବେ। 10 ଇଞ୍ଚି ଧଡ଼ିରେ ଟେରାକୋଟା ଡିଜାଇନରେ ଅଛେ, ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନ। ଏଟା ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ପିସ୍ ବି ଅଛେ। ଏଥି ବ୍ଲାଉଜ ପିସ୍ ବି ଆସବା, ଆର୍ ତାର ବଡି ଦେଖୁନ୍ କେତେ ବଢ଼ିଆ ସାଇନିଂ ଆଉଛେ ଦେଖୁନ୍। 6000 ଟଙ୍କା ପଡ଼ବା। 6000 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। 10 ଇଞ୍ଚି ଧଡ଼ି ଏଟା ବି ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଟା ହେଲା ତାର ବଡି ଦେଖୁନ୍। 10 ଇଞ୍ଚି ଧଡ଼ି ଟାଇପର ଅଛେ ଦେଖୁନ୍, ଭିତରେ ବି ସପ୍ଟା ଅଛେ। କେତେ ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, ସପ୍ଟା ବାଲା ଡିଜାଇନ ଦେଖୁନ୍, ଆପଣମାନେ ବେଷ୍ଟ କଲେକ୍ସନ ମାନେ ଆପଣମାନେ ଏଟା ଦଶରା ମାସ ଲାଗି ଘିନୁନ୍। ଏଟା ଦେଖୁନ୍ ଆଁଚଲ, ଯେନ୍ଟା ଆପଣଙ୍କୁ ପସନ୍ଦ ଲାଗୁଛେ ଦେଖୁନ୍, ପୁରା ହୋଲସେଲ ଦାମରେ। 8200। ଏଟା 8200 ଟଙ୍କା ପଡ଼ବା ଦେଖୁନ୍। ଏଟା ମାନେ ଦେଖୁନ୍ ନିଟ୍, ଏଟା ଇ ବର୍ଷ ଟ୍ରେଣ୍ଡିଂରେ ଯିବା ଦେଖୁନ୍, ଯେନ୍ କଲେକ୍ସନ ମାନେ ଆସିଛେ ଦେଖୁନ୍। ତାରପରେ ଦେଖମା ସପ୍ଟା ବାଲା, ସିଙ୍ଗଲ ସପ୍ଟା ବାଲା, ଛଅ ଧଡ଼ିରେ ରେଡିୟମ ବାଇ ଚମକୁଛି ଦେଖୁନ୍, ଡବଲ କଲର। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା ଦେଖୁନ୍। 7300। 7300 ଟଙ୍କାରେ ଦେଖୁନ୍। ବାକି ଏଟା ଯେ ନେବେ ବୋଲେ 7000 ପଡ଼ବା। ଏଟା ନେବେ ବୋଲେ ଯେନ୍ ମାନେ 7000 ଟଙ୍କାରେ ପାଇଯିବେ। ସିଙ୍ଗଲ ସପ୍ଟା, ବହୁତ ହି ବଢ଼ିଆ କ୍ୱାଲିଟିର ପାଇପାରବେ ଏଟା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ନେଇପାରବେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା ଡବଲ ସପ୍ତା। ଆଞ୍ଚଲ ଦେଖୁନ୍ କେଡ଼େ ମୟୂର। ଷ୍ଟାର ଅଛେ। ଆର୍ ବଡି ଦେଖୁନ୍, ଷ୍ଟାର ବି ଅଛେ, ଆଉ ଉପରେ ଗୁଟେ ଚକ୍ରର ସପ୍ତା ବି ଅଛେ। ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ମେନସନ୍ ନାଇଁ କରାହେବା, ଆପଣ ଫୋନ୍ କରିକରି ପଚରି ପାରବେ। ଏଇ ଦେଖୁନ୍ ଡବଲ ସପ୍ତା, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବଡି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର କଲେକ୍ସନ୍। ତାରପରେ ଦେଖମା, ଚାର ଲାଇନ୍ ସପ୍ତା ଅଛେ। ଦେଖୁନ୍, ଏଇଟା ମାଛ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ୱାର୍କ ବି ଆସବା। ତ ଏଇ ଶାଢ଼ୀ ମାନଙ୍କର ପ୍ରାଇସ୍‌ଟା ସିକ୍ରେଟ୍ ଅଛେ, ତ ଫୋନ୍ କରବେ। ଫୋନ୍ କରିକି ପଚରାବେ, ଆଉ ଆପଣଙ୍କୁ ପୁରା ହୋଲସେଲ୍ ରେଟ୍ ହିଁ ଲାଗବା। ହୋଲସେଲ୍ ରେଟ୍ ହିଁ ଲାଗବା। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଆଉ ଦେଖଲା ମାତ୍ରକେ ହିଁ ବୁକିଂ କରବେ, ନା ତ ତାଙ୍କରନୁ ପ୍ରାୟ ଭାଇରାଲ୍ ଶାଢ଼ୀ ଆଉଟ୍ ଅଫ୍ ଷ୍ଟକ୍ ହେଇଯାସି ଦିନେରୁ 2 ଦିନ ଭିତରେ। ଏଇଟା ଦେଖୁନ୍ ଆଞ୍ଚଲ, ଛଟା ଧଡ଼ିରେ ଅଛେ, ଟ୍ରିପଲ୍ ସପ୍ତା। ଶାଢ଼ୀର ଫିନିସିଂ ଆଉ କଲର୍ କ୍ୱାଲିଟି ଦେଖୁନ୍ ଆପଣମାନେ। ଏନ୍ତା ଏନ୍ତା ଶାଢ଼ୀ ବି ତାଙ୍କର ଦୁକାନରୁ ପାଇପାରବେ। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖବାର୍ ଲାଗି ମିଲୁଛେ। ଦେଖୁନ୍, ଯେହେତୁ ଏଇଟା ଦଶହରାର ପୋ ଜୁତିଆର ସ୍ପେଶାଲ ଭିଡ଼ିଓ ହେ। ଏଇଟା ବି ଦେଖୁନ୍ ଡବଲ ସପ୍ତା। ଷ୍ଟାର। ଷ୍ଟାର ସପ୍ତା, ଡବଲ ଷ୍ଟାର ସପ୍ତା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବ୍ୟାକଗ୍ରାଉଣ୍ଡରେ ତ ଷ୍ଟାର, ଏ ସପ୍ତା ଶାଢ଼ୀର ବହୁତ ଉଲା। ଆଉ ବଡି ଦେଖୁନ୍ କେତେ ବଢ଼ିଆ ହେଇଛେ। ଇଆଡ଼େ ବି ଦେଖୁନ୍ ସପ୍ତାର କେତେ ପ୍ରକାରର ଶାଢ଼ୀ ମାନେ ଆଭେଲେବଲ୍ ଅଛେ। ଦେଖୁନ୍, ଇ ଭିତରୁ ବି କେନ୍ସିଟା ଯଦି ଆପଣଙ୍କୁ ପସନ୍ଦ ଲାଗଲା, ଆପଣମାନେ ସ୍କ୍ରିନଶଟ୍ କଲେ ଆପଣଙ୍କୁ ପୁରା ଫଟୋ ମିଲିଯିବା, ପ୍ରାଇସିଂର ଡିଟେଲ୍ସ ସବୁ ମିଲିଯିବା। ଆଉ ତ ବେଶୀ ତ କଲେକ୍ସନ୍ ନାଇଁ ଦେଖୁ, ଆପଣଙ୍କୁ ଲିମିଟେଡ୍ କଲେକ୍ସନ୍। ଏଇଟା ଦେଖମା, ଆଉ ଆମର ଷ୍ଟାର ଶାଢ଼ୀ। ଷ୍ଟାର ଶାଢ଼ୀ ଦେଖମା, ତାଙ୍କର ଯେନ୍ଟା ଆଇକନିକ୍ ଶାଢ଼ୀ ଯେନ୍ଟା, ତାଙ୍କର ଷ୍ଟାମ୍ପ ମରା ଶାଢ଼ୀ ଯେନ୍ଟା। ଏଇଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ସପ୍ତା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କରେ ବି ସପ୍ତା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କ ବି ପ୍ରିମିୟମ୍ ୱାର୍କ ଆସବା। ଆଉ ବଡିରେ ଦେଖୁନ୍ ଏକ୍ସକ୍ଲୁସିଭ୍ କଲେକ୍ସନ୍, ଏଇଟା ଆପଣମାନେ ସବୁ ଜାଗାରେ ଦେଖବାର୍ ଲାଗି ନାଇଁ ପାନ୍। ତାରପରେ ଦେଖମା ତାଙ୍କର ସିଙ୍ଗଲରେ ଦେଖମା। ସିଙ୍ଗଲ ଷ୍ଟାର ସପ୍ତା। ମେହେନ୍ଦି କଲର। ମେହେନ୍ଦି କଲରରେ ଆସବା ଏଇଟା। ଏଇଟା ଗଲା ଥର ବି ଆସିଥିଲା, କିନ୍ତୁ ଭିଡ଼ିଓ ଆଗରୁ ସରି ଯାଇଥିଲା। ଆଉଟ୍ ଅଫ୍ ଷ୍ଟକ୍ ହେଇଯାଇଥିଲା। ଦେଖୁନ୍ ନା, ମେହେନ୍ଦି କଲର। କଲର ବହୁତ ବଢ଼ିଆ ଲାଗୁଛି। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍, ଆଞ୍ଚଲରେ ବି ଷ୍ଟାର ସପ୍ତା ପାଇବେ, ସାଇନିଂ ହଉଛି ସିଙ୍ଗଲ ଷ୍ଟାର, ଆଉ ବ୍ଲାଉଜ ପିସ୍ ୱାର୍କରେ ବି ସିଙ୍ଗଲ ଷ୍ଟାର ଆସବା, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍। ଆଉ ବଡିରେ ବି ଷ୍ଟାର ସପ୍ତା। ଜଲଦି କଲ୍ କରୁନ୍, ପ୍ରାଇସ୍ ବତେଇ ଦିଆଯିବ। ପ୍ରାଇସ୍ ପୁରା ଆପଣଙ୍କୁ ହୋଲସେଲ୍ ରେଟ୍ ଲାଗିଯିବା, ଯେନ୍ ମାନେ ନେବାର ଅଛେ। ତାରପରେ ଆସିଗଲା ଦେଖୁନ୍ ଡବଲ ଷ୍ଟାର ସପ୍ତା, ଭାଇରାଲ କଲେକ୍ସନ୍, ଏକ୍ସକ୍ଲୁସିଭ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀନୁ ଏ କଲେକ୍ସନ୍ ପାଇପାରବେ। ଏ ଦେଖୁନ୍, ଆଞ୍ଚଲରେ ବି ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା, ଆଉ ବଡିରେ ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ଷ୍ଟାର ସପ୍ତା ଥାଇକି ଦେଖୁନ୍, ଆପଣମାନେ ନେଇପାରବେ। ଏନ୍ତା ପ୍ରିମିୟମ୍ କଲେକ୍ସନ୍ ସବୁ ଜାଗାରେ ଦେଖବାର୍ ଲାଗି ନାଇଁ ମିଲେ। ତାରପରେ ଦେଖମା ଆଜିର ଲାଷ୍ଟ କଲେକ୍ସନ୍, ଏଇଟା ବି ଦେଖୁନ୍ ଡବଲ ଷ୍ଟାରରେ ଅଛେ। ଏଇଟା ମେହେନ୍ଦି ଟାଇପର କଲର ଅଛେ। ଦେଖୁନ୍, ଆଞ୍ଚଲ ଏଇଟା ସାଇନିଂ ମେହେନ୍ଦି। ସାଇନିଂ ମେହେନ୍ଦି ଅଛେ ଦେଖୁନ୍। ଷ୍ଟାର ମାନେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଇ କଲେକ୍ସନ୍ ଟିକେ ଜଲଦି ବୁକିଂ କରବେ, ନା ତ ଭିଡ଼ିଓ ଛାଡ଼ବାର ଘଣ୍ଟେ କି 2 ଘଣ୍ଟା ଭିତରେ ପ୍ରାୟ ଆଉଟ୍ ଅଫ୍ ଷ୍ଟକ୍ ହେଇଯାସି। ଯେନ୍ ମାନେ ଦେଖୁଛନ୍ ଜଲଦି ଜଲଦି ବୁକିଂ କରୁନ୍, ବହୁତ ହି ସାରା କଲେକ୍ସନ୍ ଆଉ ବି ଆଭେଲେବଲ୍ ଅଛେ, ଲେକିନ୍ ସବୁ କଲେକ୍ସନ୍ ଆମେ ଭିଡ଼ିଓରେ ଶୋ କରା ନାଇଁ। ଆଉ ତାର ପ୍ରାଇସ୍ ବି ଯଦି ଜାନବାର ଲାଗି ଫୋନ୍ କରିକି ପଚରାଇ ବି ପାରବେ। ଆଉ ବି ଯଦି କଲେକ୍ସନ୍ ଦେଖବାର ଲାଗି ଅଛେ ବେଲେ ତାଙ୍କର ଦୁକାନକେ ଆସୁନ୍, ତାଙ୍କର ଦୁକାନର ଆଡ୍ରେସ୍ ତ ଆମେ ପୁରା ଭିଡ଼ିଓର ଷ୍ଟାର୍ଟିଂ ଡିଟେଲରେ ବତେଇ ଦେଇଛୁ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ନମ୍ବରରେ କଲ୍ କରିକି ଆପଣମାନେ ବୁଝି ପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।